Welcome to my YouTube channel CSRN vlog. ଆଜିର ବ୍ଲଗ୍ ଯେନ୍ଟା କି ନୂଆ ବ୍ଲଗ୍, ନୂଆ ବ୍ଲଗ୍‌ରେ ଆପଣମାନେ ଦେଖିପାରବେ ଆମର୍ ଗାଁର ବଜାର। ଇ ବଜାରଟା ଯେନ୍ଟା ଆମର୍ କଳାହାଣ୍ଡି ଜିଲ୍ଲାର ନର୍ଲା ବ୍ଲକ୍ ଭାନପୁର ପଞ୍ଚାୟତର ବାଲିପଡ଼ା ଗ୍ରାମରେ ଆମରଟା ପ୍ରତ୍ୟେକ ସପ୍ତାହର ସୋମବାର ଦିନ ବଜାରଟା ବସ୍ସି। ତ ଇଟାକେ ଆମେ ଆମର୍ ଘର୍ ପାଖୁ ନେଇ ଦେଖେଇ କରି ଆମର୍ ଛକରୁ କରି ଆପଣମାନକେ ଦେଖାମୁ। ତ ଚାଲନ୍, ଡେରି ନେଇ କରି ଫଟାଫଟ ଯିମା ଛକରୁ, ଆଉ ଛକରୁ ଆପଣମାନକେ ଆମର୍ ବଜାରଟା ଦେଖାମୁ। ତ ଚାଲନ୍, ବଜାର ଆଡ଼କେ ବାହାରି ପଡ଼ମା ଆମେ। ପାଟନାରୁ ଆମର୍ ରାମପୁରକେ ସଂଯୋଗ କରୁଥିବା ଏଟା ମୁଖ୍ୟ ରାସ୍ତା ଏ। ବଜାରକେ ଯିବା ଲାଗି ହେଲେ ଲେଫ୍ଟ ସାଇଡ୍‌କେ ଯିମା। ରାମପୁର ଆଡ଼ୁ ଆସଲା ବେଲେ ଲେଫ୍ଟ, ଆଉ ନର୍ଲା ଆଡ଼ୁ ଆସଲା ବେଲେ ରାଇଟ୍। ବଜାର ପଡ଼ାକେ ଯିବା ଏଇଟା ରାସ୍ତା। ରାସ୍ତା ତ ଆପଣମାନେ ଦେଖିପାରୁଥିବେ କେତେ ପୁରା ଖରାପ ହେଇଯାଇଛେ। ଇଟା କେନ୍ ପ୍ରଶାସନ ବି ଦୃଷ୍ଟିରେ ନାଇଁ ନେବା। ଏଡ଼େ ବଡ଼ ବଜାର ଗୁଟେ ବସୁଛେ, ହେଲେ ରାସ୍ତାଟା କେତେ ଖରାପ ହେଇଛେ। ବଜାରକେ ଆମେ ପହଞ୍ଚି ଗଲୁ ନା। ଏ ସାର୍ଟ ମାନେ 100-150 ଟଙ୍କା ସବୁ ସାର୍ଟ ମାନେ ଏଇଟା ସବୁ ବିକ୍ରି ହଉଛେ। ମାନେ କେତେ ଟଙ୍କା ବିକୁଛ? ନାଇଁ ଶୁନବା କେଁ? ବହେରା ହେଇଗଲ କେଁ ବଡ଼ସଲେ? ଇଆଡ଼େ ଟିକେ ଦେଖ। କେତେ ଟଙ୍କା ଲେଖା ବିକୁଛ? ଆଜ୍ଞା, 100-150 ଲେଖା। ଇଟା ସବୁ 100 ଟଙ୍କିଆ, 150 ଟଙ୍କିଆ ପ୍ୟାଣ୍ଟ, ସାର୍ଟ ଇନା ସବୁ ମିଲସି। ଇଟା ସବୁ ଟିକେ ଓଲ୍ଡ ଷ୍ଟକ୍‌ଟା ମାନେ ଆପଣମାନେ ଦେଖିପାରୁଛନ୍। ଇଟା ଗୁଟେ ମିକ୍ସଚର ଟୋଷ୍ଟ ଦୁକାନ। ପାପଡ଼ ଗୁଟେ ଦିଅ। 30। ରାସ୍‌ର ନାଇଁ, ଅଲଗାଟା ନାଇଁ ନା କେଁ? ହାଁ? କେନ୍ଟା 20ର? ଦିଅ, 20ର ଦିଅ। ଏ ବରଗଛ ତଲେ ମାଛ୍ ବସା ହେଇଛେ, 100 ଆଉ 200 ଟଙ୍କା। ଆଇସ୍କ୍ରିମ୍ ବାଲା ଇଟା। ତରବୁଜ ମାନେ ବି ଶସ୍ତା ହେଇଛେ, ଯେଡ଼େ ବଡ଼ଟା ନେଲେ ବି 40-50 ଟଙ୍କାରେ ମିଲୁଛେ ଇଟା। ଆଉ ଅଙ୍ଗୁର କିଲୋ 70 ଟଙ୍କା। ଏଟା ସବୁ ମାଛ୍ ଲଗାବାର ଜାଲ୍ ମାନେ ଦିଶୁଛେ, ତାର୍ ପାଖକେ ବି ଯିମା, ଦେଖାମା ଯେ ଜାଲ୍ ମାନେ କେନ୍ତା ଅଛେ ଯେ ଆପଣ ମାନକେ। ଏଟା ଚପଲ ଦୁକାନ ଅଛେ, ଶସ୍ତାରେ ମିଲସି ଚପଲ ମାନେ ଇନେ। ଦେଖୁଛନ୍ ତ କେଡ଼େ ସୁନ୍ଦର ହେଇଛେ ସବୁଟା ଜାଲ୍ ମାନେ, ପୁରା ରଙ୍ଗ ବିରଙ୍ଗୀ ଜାଲ୍ ମାନେ ସବୁ ବନା ହେଇଛେ, ଆଉ ଭଲ୍ ଜାଲ୍ ପୁରା ଏଇଟା। ରେଟ୍ ଅଛେ 300 ଟଙ୍କା ଲେଖା। ପନିପରିବା ଆଡ଼େ ଟିକେ ଆସ୍ଲା ଇଟା। ଦେଖିପାରୁଛନ୍ ତ ପନିପରିବା ସବୁ କେନ୍ତା ବସା ଯାଇଛେ ଯେ। ଭୁଗା, ଟୁକଲି, ଛେଟନା, ଇ ସବୁ ଜିନିଷ୍ ମାନେ ବି ମିଲସି ଆମର୍ ଇ ବଜାର୍ ନେ। ଜରି ନେ ଦେ, ଦୁଇ ଘରଟା ନେବାଟା। ଦୁଇ ଘର ଦୁଇଟା ମୁନା। କାକଡ଼ି କେଜି କେତେ? 10 କେଁ? ଆପଣମାନେ ଦେଖିପାରୁଥିବେ, ଏଟା ବାସନ କୁସନ ସବୁ ଏଇଠି ମିଲସି। ଆମର୍ ବାଲିପଡ଼ା ବଜାରରେ ସବୁ କିଛି ପାଇପାରବେ ଆପଣମାନେ। ଚାଲନ୍, ଆଖୁ ରସ ଟିକେ ପିମା, 15 ଟଙ୍କା। କେତେ ଟଙ୍କା ଲେଖା ଦୁଆଁ ମାନେ? ଗାଏ ବଲଦ ମନକେ ବାନ୍ଧବା ଦୁଆଁ ରସି ମାନେ ଏଇଟା ଅଛେ, ଦେଖିପାରୁଥିବେ ଆପଣ। ଗୋରୁ ବଜାର ଇଟା ଆପଣମାନେ ଦେଖିପାରୁଥିବେ। ଗୋରୁ ବଜାର ଦେଖୁନ୍, କେଡ଼େ ନି କେଡ଼େ ଗୋରୁ ବଜାର ଅଛେ। ମୁଇଁ ତ ଆପଣମାନକେ ଖାଲି ଟିକେ ଜଷ୍ଟ କ୍ଲିପ୍ ଦେଖଉଛେଁ। ନଙ୍ଗଲ, କସନା, କୁଡ଼େର୍, ବାରେସ୍, ବିନ୍ଧନ ସବୁ ଇମାନଙ୍କର ପାଖେ ମିଲସି। ତ ଚାଲନ୍ ଯିମା ଏବେ ଟିକେ ଫେନ୍ସି ଦୁକାନ ଆଡ଼କେ। ଇଟା ଗୁଟେ କିରାନା ଦୁକାନ ଲାଗିଛେ। ଦେଖି ପାରୁଛନ୍, ଇଟା ସେ ଟୁକେଲ ମାନଙ୍କର ଫେନ୍ସି ସାମାନ ଇଟା ସବୁ ବସେଇଛନ୍ ଇ ଭାଇ ମାନେ। ଫେନ୍ସି ସାମାନ ବି ଠିକ୍ ରେଟ୍‌ରେ ଇନେ ମିଲସି, ଟିକେ ଶସ୍ତାରେ ଏକା ମିଲସି। ହଉ, ଟିକେ ଦେଖେଇ। ତ ଆମର୍ ଗାଁ ପାଖର ଭାଇ ଗୁଟେ। ମୁଗ୍ ଗୁଡ଼ା କେତେ ଟଙ୍କା ବିକୁଛ? 80 ଟଙ୍କା କେଁ? କଲା ମୁଗ୍ ଅଛେ କି ନି, କଲା ମୁଗ୍? ନି ଯେ। କୁଲଫି। ଖୁଲସି ନାଇଁ ସେ ତ। କୁଲଫି। ଶଖୁଆ ଚିଙ୍ଗରି ଯେନ୍ ମାନେ ଖାଏସନ୍ ବଲେ ଭାଇ, ସେମାନେ ଦେଖି ପାରୁଥିବେ, ଇଟା ଶଖୁଆ ଚିଙ୍ଗରି ବି ଭଲ୍ ରେଟ୍‌ରେ ଆଉ ଠିକ୍ ଶଖୁଆ ଚିଙ୍ଗରି ମାନେ ବି ମିଲସି। ଚମ୍ପାପାରା। ଏଟା ପାଏ କେଁ? ପାଏ ନାଇଁ। ହଁ। 200 ଗ୍ରାମ 40 ଟଙ୍କା ହେଲା। ଦେଖିଛୁ? ଇଆଡ଼େ ସବୁ କପଡ଼ା ଦୁକାନ ମାନେ ଲଗା ହେଇଛେ। ବହୁତ କପଡ଼ା ଦୁକାନ ମାନେ ବସି ଏକା ଯେ ମୁଇଁ କାଣା ଜଷ୍ଟ ଟିକେ ଟିକେ ଆପଣ ମାନକେ ଦେଖେଇ ଦଉଛେଁ ଆରୁ। ନାଇଁ କି? ହଏ। ସବେ ଜାନିଛନ୍ ମୋର୍ କଥା। ମୁଇଁ ଦିନ ବେଲେ। ଇଆଡ଼େ ଗୁଟେ ଏଟା ଚଷମା ବାଲା ବସିଛେ ନା, 50-100 ଟଙ୍କାରେ ଚଷମା ମାନେ ମିଲସି। ଏ ବୁଆ, କାଣା 10-10 ବଏଲା ନା ଇଟା? ଚାଲ ତ ଦେଖମା ଟିକେ ପାଖକେ। ଓହୋ, ତରବୁଜ ଏ। 10 ଟଙ୍କାରେ ବି ମିଲୁଛେ ତରବୁଜ ବଲେ କେତେ ଶସ୍ତା ହେଇଗଲା ନା। ଭାଇ ମତେ ଦେଖିକରି ଚୁପ୍ ପଡ଼ିଗଲା, ତାଙ୍କର ଠିକନା ନା ହାତ ଧୋଇଦେଲା ନା। ତ ଆମର୍ ଗାଁର ବଜାରଟା ଆପଣମାନେ ଦେଖଲେ, ଆଉ ଆମର୍ ଭିଡ଼ିଓ ବି ଦେଖଲେ। ତ ଆମର୍ ଗାଁର ବଜାରଟା ଆପଣମାନକେ କେନ୍ତା ଲାଗଲା, କମେଣ୍ଟ କରନ୍, ଲାଇକ୍ କରନ୍, ସେୟାର କରନ୍, ଆଉ ଆମର୍ ଚ୍ୟାନେଲଟାକେ ସବସ୍କ୍ରାଇବ୍ କରନ୍, ଆଉ ଆମର୍ ଚ୍ୟାନେଲଟାକେ ସପୋର୍ଟ ବି କରନ୍। ଆମର୍ ଚ୍ୟାନେଲଟାକେ ଯଦି ସବସ୍କ୍ରାଇବ୍ କରବେ ବଲେ ଏନ୍ତା ଭିଡ଼ିଓ ମାନେ ଆଗକେ ପାଇ ପାରବେ।